ନମସ୍କାର ସାଙ୍ଗମାନେ, ଆପଣମାନଙ୍କୁ ସ୍ୱାଗତ କରୁଛେଁ ମୋର୍ ଚ୍ୟାନେଲ୍ ରୋଜା ଭିଡ଼ିଓ ଏକ୍ସପ୍ରେସ୍‌କେ। ଆଜି ଆମେ ବନାମା ଦେଶୀ କର୍ଲା ଶାଗ୍। କର୍ଲା ଶାଗ୍ ଖାଇବାର୍ ଲାଗି ପିତା ଲାଗ୍ସି, ବାକି ଆମର୍ ଦେହି ଲାଗି ବହୁତ ଭଲ୍ ଏ। ଦେଖୁନ୍, ମୁଇଁ ଏଥି ପୁରା କର୍ଲା ଶାଗ୍‌କେ ଭଲ୍ କରି ଧୁଇ ନେମା ପହେଲା ଦୁଇ ତିନ୍ ଥର୍। ତାର୍ ପରେ ଏନ୍ତା କୁରକୁଟି କରି କାଟି ନେମା କର୍ଲା ଶାଗ୍‌କେ ଭଲ୍ କରି। ତାର୍ ପରେ କରେଇଥି 2 ଗ୍ଲାସ୍ ପାଏନ୍ ନେମା। ପାଏନ୍ ଯେତେବେଲେ ଗରମ୍ ହେଇଯିବା, ମାଖନ୍ ବାଇଗନ୍‌କେ କାଟିକିରି ଯେନ୍ ରଖିଥିମା, ସେଟାକେ କରେଇଥି ଦେଇନେମା। ମାଖନ୍ ବାଇଗନ୍ ଜଲ୍ଦି ସିଝବା ବୋଲି ସେଥି ନୁନ୍ ଟିକେ ଦେଇନେମା। ମାଖନ୍ ବାଇଗନ୍ ସିଝି ସାରଲେ ତାପରେ କରେଇଥି ପାଏନ୍ ଟିକେ ଦେମା। ପାଏନ୍‌ଥି କର୍ଲା ଶାଗ୍ ଯେନ୍ କାଟିକି ରଖିଥିଲା, ସେଟାକେ ସିଝେଇ ନେମା। କଖାରୁ ଆଉ ବଡ଼ି 8-10ଟାକେ ଭଲ୍ କରି ଲାଲ୍ ଜର୍ ଜର୍ କରି ଭାଜି ନେମା। କରେଇଥି ତେଲ୍ ଟିକେ ଦେମା। ତେଲ୍ ଗରମ୍ ହେଇଗଲେ ସୁର୍ଷୋ ଦେଇନେମା। ତାର୍ ପରେ ପାଞ୍ଚ ଛଅ କୋର୍ ଲେସୁନ୍‌କେ କୁରକୁଟି କରି କରି ଆଉ ଯୁଡ଼େ ଶୁଖା ମିର୍ଚାକେ ଦେଇନେମା। ଯେତେବେଲେ ଲେସୁନ୍ ଲାଲ୍ ଜର୍ ଜର୍ ହେଇଯିବା, ସେଥି ପାତଲ୍‌ଘଣ୍ଟା ଯୁଡ଼େ କାଟିକିରି ଦେଇନେମା। ପାତଲ୍‌ଘଣ୍ଟା ଜଲ୍ଦି ସିଝବା ବୋଲି ସେଥି ନୁନ୍ ଟିକେ ବି ଦେଇନେମା। ଦେଖୁନ୍ ସାଙ୍ଗମାନେ, ପାତଲ୍‌ଘଣ୍ଟାଟା ଯେତେବେଲେ ସିଝିଯିବା ପୁରା, ଆମେ ଯେନ୍ ସିଝେଇକି ରଖିଥିଲା ମାଖନ୍ ବାଇଗନ୍‌କେ ସବୁ ଦେଇନେମା। କର୍ଲା ଶାଗ୍ ଯେନ୍ ସିଝେଇଥିଲା, ସେଟା ବି ଦେଇନେମା। ଆମେ ଯେନ୍ କଖାରୁ ବଡ଼ି ଭାଜିଥିଲା, କଖାରୁ ବଡ଼ିକେ ବି ସେଥି ଦେଇନେମା। ସବୁ ଦେଇ ସାରଲା ଉତାରୁ ସବୁକେ ଭଲ୍ କରି ମିଶେଇ ନେମା। ତ ସାଙ୍ଗମାନେ, ଘାଏ ଫୁଟି ସାରଲା ପରେ ଦେଖୁନ୍, ଆମର୍ କର୍ଲା ଶାଗ୍ ରେଡ଼ି ହେଇଗଲା। ଦେଖୁନ୍ ସାଙ୍ଗମାନେ, ପ୍ରସ୍ତୁତ ହେଇଗଲା କର୍ଲା ଶାଗ୍। କର୍ଲା ଶାଗ୍‌କେ ଥରେ ଏନ୍ତା କରି ରାନ୍ଧି ଦେଖୁନ୍, ଆଉ କେନ୍ତା ଲାଗଲା ଯେ ମତେ କମେଣ୍ଟ କରିକରି ନିଶ୍ଚିତ ଭାବେ ବତାବେ। ଯଦି କର୍ଲା ଶାଗ୍‌ର ରେସିପିଟା ଭଲ୍ ଲାଗଲା ସାଙ୍ଗମାନେ, ଭିଡ଼ିଓକେ ଲାଇକ୍ କରବେ, ସେୟାର କରବେ ଆଉ ସବସ୍କ୍ରାଇବ୍ କରବାର୍‌କେ ନାଇଁ ଭୁଲବେ। ରହୁଛେଁ, ଜୟ ଜଗନ୍ନାଥ।